Hello, hi friends, good morning, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆଜିର ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜିରୁ ବହୁତ ଦିନ ହେଲାନ ଭିଡ଼ିଓ ଦେଇ ନି ପାରବାର୍ କି ଏନ୍ତା ଅସୁବିଧା ମାନେ ଅଛେ, ତ ଆଜି ଭିଡ଼ିଓ ଟିକେ ଦେମି ବୋଲି ଭାବିଛେଁ କି କେନ୍ଟା ଦେମି। ଆଜି ତ କିଚେନ୍‌ରେ ଜାଣେ ଜାଣେ କରୁଛେଁ, ସବୁ ଟିକେ ଆପଣମାନଙ୍କୁ ଦେଖାମି। ଆଉ ଆଜି ଭାତ ଡାଲି ହେଇଗଲାନ। ଭାବୁଥିଲି କି କାଣା କରମି, କାଣା କରମି, ତ ରେସିପି ଭିଡ଼ିଓ ଟିକେ ଦେଇଦେସି, ଆପଣମାନଙ୍କୁ ବି ଦେଖାସି। ଆଉ ଏଇଟା ଦେଖୁନ୍, ମୁଇଁ ଭାଜି ଶାଗ୍ ରାନ୍ଧୁଛେଁ। ଭାଜି ଶାଗ୍ ଲାଗି ଏଟା ସୁର୍ଷୋ ଆଉ ମିର୍ଚା ଫୁଟେଇ ଦେଲିନ। ଆଉ ଆଜି ପୁରା ବଢ଼ିଆ ଭାଜି ଶାଗ୍ ଦିଟା ମାର୍କେଟରୁ ହଜବେଣ୍ଡ ଆନିକରି ଆଇଛନ୍। ସେଥିର ଲାଗି ମୁଇଁ ସେଥିର ନାଡ଼କେ ବି ବାହାର କରିଛେଁ, ଆରୁ ଅଲଗା ରେସିପି ଗୁଟେ କରମି, ଆପଣମାନଙ୍କୁ ସେୟାର କରମି। ଭିଡ଼ିଓରେ ପୁରା କଣ୍ଟିନ୍ୟୁ ଦେଖୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରବେ। ଆଉ ସେଟା ଏକ୍ସଟ୍ରା ଭାତ ଖୁରେ ରଖିଥିଲି ଅଲଗା। ଆଉ ଏଟା ଦେଖୁନ୍, ଶାଗ୍‌କେ ରାନ୍ଧି ଦଉଛେଁ। ଶାଗ୍‌ରେ, ଭାଜି ଶାଗ୍‌ରେ ବାଇଗଣ ଟିକେ ପକେଇ କରି ମିର୍ଚା ସୁର୍ଷୋରେ ଖଟି ଦେମାନ। ଆଉ ଏଇଟା ଦେଖୁନ୍, ଆଲୁ ପୋଟଲ ଭଜା, ଏଥିରେ ପିଆଜ ଲେସୁନ୍ ପେଷ୍ଟ ଦେଇଛେଁ। ଏଥିର ଭଜାକେ କଢ଼େଇରେ ଭାଜି କରି ଏଟା ଟିକେ ସିଝି ଯିବାର୍‌କେ ତାୱାରେ ଲାଲ୍ ଲାଲ୍ କରି ଭାଜି ଦେବାର୍ ଲାଗି ତାୱାରେ, ନନଷ୍ଟିକ୍ ତାୱାରେ ଲଗେଇ ଦେଇଛେଁ। ଆଉ ତାର୍ ପରେ ଆମେ ଭାଜି ଶାଗ୍ ଯେନ୍ଟା ବସେଇଛୁଁ, ତାକେ ଆସୁନ୍ ଟିକେ ଖଡି ଦେମା। ଖଡିଲା ପରେ ଶାଗ୍‌ଟା ହେଇଗଲାନ ଦେଖୁନ୍। ତାପରେ ଭାଜି ଶାଗ୍‌ର ନାଡ଼ ଯେନ୍ଟା ଅଲଗେ ଅଲଗେ ରଖିଥିଲି, ସେଟାକେ ପୁରା ଭଲ୍ ଭାବେ ବାଛି କରି ସିଝେଇ ସୁଝା କରି ଗୁଟେ ସାଇଡ଼୍‌ରେ ରଖିଛେଁ। ଆସୁନ୍ ଦେଖମା, ତାର୍ ରେସିପି ଆପଣମାନଙ୍କୁ ଦେଖଉଛେଁ। ଏଇଟା ଦେଖୁନ୍, ଭାଜି ନାଡ଼ ଆଉ ଟମାଟର କାଟିକରି ସବୁ ଯାକ ରଖିଛେଁ ଗୋଟେ ଜାଗାରେ। ଆଉ ଏଇଟା ଦେଖୁନ୍, ହେଣ୍ଡୁଆ, ତାରପରେ ଟମାଟର କାଟିକରି ରଖିଛେଁ। ଆଉ କାଣା କାଣା ପଡ଼ବା ସବୁ ଦେଖାମି। ଆଉ ସୁର୍ଷୋ ବଟା ଏଇଟା ଦେଖୁନ୍, ଏଥିରେ ଲେସୁନ୍ ଆଉ ସୁର୍ଷୋ ପେଷ୍ଟ କରିକି ଶିଲରେ ବାଟି କରି ଆନିଛେଁ। ଆଉ ଏଟା ମହି, ଏଇଟା ଭାତ ଡାଲି ରାନ୍ଧି କରି ରଖିଛେଁ। ଡାଲିକେ ପୋଛି ଦେମା। ଏଥିର ଲାଗି ମୁଇଁ ବସାଲି ତେଲ୍। ତେଲରେ ଯେନ୍ସି ବି ଫୁଟଣ ଫୁଟେଇ ପାରବେ, ବେଲେ ଜିରାର ସ୍ମେଲ୍ ଟିକେ ଡାଲିରେ ବେଶୀ ଭଲ୍ ଲାଗ୍ସି। ଜିରା ଆଉ ଶୁଖା ଲଙ୍କା ଫୁଟେଇ ନେଇଯିମା ଆମ ଡାଲିରେ। ଆଉ ଛୁଙ୍କ ପକେଇଦେମା। ଛୁଙ୍କ ପକାଲା ପରେ ଆମେ ତାର୍ ଭାଜି ନାଡ଼ର ରେସିପିଟା ତିଆରି କର୍ମା, ତ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇଟା ଜିରା ଫୁଟି ଗଲାନ। ଜିରା ଫୁଟଲା ପରେ ସେଥିରେ ଶୁଖା ଲଙ୍କାକେ ପକେଇଦେଲି, ଆଉ ତାପରେ ଡାଲିରେ ପଝିନା ପକେଇଦେଲି। ଦେଖୁନ୍ ତ, ଆମର୍ ଭାତ, ଡାଲି, ଖଟା, ଶାଗ ହେଇଯାଇଛେ। ତାପରେ ଇଟା ଭାଜି ନାଡ଼କେ ରାନ୍ଧବାର୍ ଲାଗି କିଛି ତେଲ୍ ଇନ ପକେଇ ନେଇଯିମା। ତେଲ୍ ଦେଲା ପରେ ଏଥିରେ ଆମର୍ ଯେନ୍ ହେଣ୍ଡୁଆ ଅଛି, ଏଥିରେ ହେଣ୍ଡୁଆ ଭାଜବାର୍ ଲାଗି ସୁର୍ଷୋ ଟିକେ ଫୁଟେଇଦେମା ଇନ। ସୁର୍ଷୋ ଫୁଟିଗଲା ପରେ ହେଣ୍ଡୁଆକେ ପୁରା ଲାଲ୍ କରି ଭାଜି ନେଇଯିମା। ପୁରା ଲାଲ୍ କରି ଭାଜି ନେଲେ ତାର୍ ବାସ୍ନାଟା ଚାରିଦିକ୍ ମହକି ଯାଏସି, ବହୁତ ସୁନ୍ଦର ବାସ୍ନାଟେ ଆଏସି। ତ ହେଣ୍ଡୁଆ ଭଜା ହେଇଗଲା ବୋଲି ପୁରା ଜନା ପଡ଼ିଯାଏସି। ତ ହେଣ୍ଡୁଆଟା ଭଜା ହେଇଯାଇଛେ ଦେଖୁନ୍। ତାପରେ ଭଜା ହେଲା ପରେ କାଢ଼ିଦେଲା ଆଉ ଟମାଟର ପକେଇଦେଲା। ଦେଖୁନ୍, ଟମାଟରରେ ଲୁଣ ଦେଇକରି କିଛି ଟାଇମ୍ ଡାବି ଦେମା। ଏତେ ଡାବି ଦେଲେ ପୁରା ଖଟା ବାଗି ଶୁଖା ହେଇଗଲା। ଶୁଖା ହେଲା ପରେ ତାର୍ ଟମାଟରର ବାସ୍ନାଟା ଛାଡ଼ିଗଲା। ତାପରେ ଏଥିରେ ସୁର୍ଷୋ ବଟା ଲଗେଇଦେଲା। ତାପରେ ସବୁ ଜିନିଷ୍‌କେ ଦେମା। ତ ଏଥିରେ ଆପଣମାନେ ଚାହେଁବେ ଯଦି ଗ୍ରେଭି ନି ହଉଥିବା ତ ଚାଉଲ୍ ଗୁଣ୍ଡ ଟିକେ ନାଇଁ ହେଲେ ବେସନ ଟିକେ ଦେଇପାରବେ। ତ ମୁଇଁ ଏଥିରେ ଟମାଟର ଆଉ ସୁର୍ଷୋ ବଟାର ଲାଗି ଗ୍ରେଭିଟା ପୁରା ଭଲ୍ ଭାବେ ହେଇଛେ। ଏଥିରେ ମୁଇଁ ଆଉ ବେସନ କି ଚାଉଲ୍ ଗୁଣ୍ଡ ନି ଦିଆନ। ଆଉ ହଲ୍ଦି ଟିକେ ଦେଲି, ସୁର୍ଷୋ ବଟା ଦେଲି, ଟମାଟର ସବୁ ହେଇଗଲାନ। ଦେଖୁନ୍, ଏଥିରେ ଆମର୍ ଭାଜିର ନାଡ଼କେ ଯେନ୍ ସିଝା ହେଇଥିବା ସେଟାକେ ପକେଇଦେଲା ଦେଖୁନ୍। ତାପରେ ଦହି ନାଇଁ ହେଲେ ମହି ଯେନ୍ଟା ବି ଥିବା ନିଜର୍ ପାଖେ ସେଟା ଲଗାମା। ତ ମୁଇଁ ଏବେ ଦହି ଲଗେଇଦେମି। ଦହି ଲଗେଇଦେଲେ ସେନର୍ ବି ଆହୁରି ଟିକେ ମୋଟା ଅଂଶ ପଲେଇ ଆଏବା। ତ ମୋଟା ଅଂଶ ପଲେଇ ଆସ୍ଲେ ରେସିପି ବି ସୁନ୍ଦର ଦିସ୍ବା ଆଉ ଟେଷ୍ଟ ବି ଭଲ୍ ଲାଗ୍ସି ଦହି ନି ହେଲେ ମହି ଦେଲେ। ତ ଆମର୍ ପରିବାରରେ ବହୁତ ପସନ୍ଦ କରସନ୍ ଇ ରେସିପିକେ। ମୁଇଁ ସବୁବେଲେ ପ୍ରାୟ ବନାସି, ଆପଣମାନଙ୍କୁ ଆଜି ସେୟାର କରବାର୍ ଲାଗି ଚାହିଁଲି ଟିକେ। ତ ଏନ୍ତେ ଭାବେ ରାନ୍ଧବେ, ଆପଣମାନେ ବି ନିଜର୍ ପରିବାରରେ ଖାଉନ୍ ଆଉ ଖୁଆଉନ୍ ସମସ୍ତଙ୍କୁ। ଆଉ ପ୍ଲିଜ୍ କମେଣ୍ଟ ବି କରବେ ଭଲ୍ ଲାଗିଥିଲେ। ତ ଆଜିର ରେସିପି ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ମୁଇଁ ତ ଆଶା କରୁଛେଁ। ଯଦି ଭଲ୍ ଲାଗିଥିବା, ଲାଇକ୍ ଟିକେ କରିଦେବେ। ଏଇଟା ତାପରେ ଲାଷ୍ଟକେ ଯେନ୍ ଆମେ ଭଜା ରଖିଥିଲା, ହେଣ୍ଡୁଆ ଭଜା, ସେଟାକେ ଲଗେଇଦେଲା। ଆଉ ଲାଷ୍ଟକେ ଆମର୍ ରେସିପି ପୁରା ହେଇଯାଇଛେ ଏବେ। ତ ଆଜିର ରେସିପି ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଆଜିର ଭିଡ଼ିଓକେ ଇନ ରଖୁଛେଁ। Bye bye friends.